ହ୍ୟାଲୋ ଗାଇସ୍, ଆପଣମାନେ ଦେଖୁଛନ୍ ନାନୁ ଟେକ୍ନିକାଲ ୟୁଟ୍ୟୁବ୍ ଚ୍ୟାନେଲ୍। ଆଜିର ଭିଡ଼ିଓ ଜାନବାକେ ପାଇବେ ନିଜର ମୋବାଇଲରେ କେନ୍ତା କରି ଆପଣମାନେ ଆଧାର PVC card order କରବେ ଘରେ ବସିକରି। ତ ଗାଇସ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଯଦି ଆପଣମାନଙ୍କର ଆଧାରରେ ମୋବାଇଲ ନମ୍ବର ଲିଙ୍କ୍ ଅଛେ, ତାହେଲେ ଆପଣମାନେ ଅର୍ଡ଼ର କରିପାରବେ। ଯଦି ଆପଣଙ୍କର ଆଧାରରେ ଲିଙ୍କ୍ ନାଇନ, ତାହେଲେ ତୁରନ୍ତ ଯାଇକରି ଆଧାର ସେଣ୍ଟରରେ ଲିଙ୍କ୍ କରିନେବେ। ତ ଗାଇସ୍, ଚାଲୁନ୍ ଏ ଭିଡ଼ିଓକେ ଷ୍ଟାର୍ଟ କର୍ମା। ପହଲା ଆପଣମାନଙ୍କର ଗୁଗଲ୍ ବ୍ରାଉଜରକେ ଅନ୍ କରିନେବେ, ସର୍ଚ୍ଚ ବାର୍ନ ଟାଇପ୍ କରିନେବେ myaadhaar uidai.gov.in। Click କଲା ପରେ ଦେଖୁନ୍, ଆପଣଙ୍କର ୱେବସାଇଟ୍ଟା ଆସିଯିବା ଏଠାନେ। ଏନେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଦେଖୁନ୍, ଏଠାନେ ଲଗ୍ଇନ୍ ୱିଥ୍ ଆଧାର ଆଣ୍ଡ OTP, ଇନ ଲଗ୍ଇନ୍ ହେଇଯିବେ। ତାପରେ ଇନ ନିଜର ଆଧାର ନମ୍ବର ଦେଇଦେବେ। ଆର୍ ଲଗ୍ଇନ୍ ୱିଥ୍ OTP ନ କ୍ଲିକ୍ କରିନେବେ। OTPଟେ ଆସବା ଆପଣମାନଙ୍କର ମୋବାଇଲରେ, ସେ OTPଟା ଆପଣମାନେ ଏଠାନେ ଭରି ନେବେ। OTP ଦେଇ ସାରିଲା ପରେ ଲଗ୍ଇନ୍ କରିନେବେ ଫେର୍ ଥରେ। ଦେଖୁନ୍, ତାରପରେ ଆପଣମାନଙ୍କର ଏନ ସବୁ ସର୍ଭିସ ଆସିଯିବା। ତ ଆମେ ଆଧାର PVC card order କରବାର ଅଛେ, ସେଟା ଆପଣମାନେ ଦେଖିପାରୁଥିବେ ଏଠାନେ। ଦେଖୁନ୍, ଏଠାନେ ଅଛେ ଆଧାର, ଅର୍ଡ଼ର ଆଧାର PVC card. ଚାଲ, ଏନ କ୍ଲିକ୍ କରିନେମା। ତାପରେ ଆପଣମାନଙ୍କର ଏଠାନେ ସବୁ ଡିଟେଲ୍ ଆସିଯିବା। ତାପରେ ମାନେ ନେକ୍ସଟ ନ କ୍ଲିକ୍ କରିନେବେ। ନେକ୍ସଟ କଲା ପରେ ଏଠାନେ ଦେଖୁନ୍, ଏଠାନେ ଅଛେ ଟିକ୍ ଚିହ୍ନ, ନ ଟିକ୍ ମାରିଦେବେ। ତାପରେ ମେକ୍ ପେମେଣ୍ଟ ନ କ୍ଲିକ୍ କରିନେବେ। ମେକ୍ ପେମେଣ୍ଟ ନ କ୍ଲିକ୍ କଲା ପରେ ଦେଖୁନ୍, ଇନ ସବୁ ଦେଖିଦେବା କେନ୍ କେନ୍ ଥି ଆପଣମାନେ ପେମେଣ୍ଟ କରବାର୍ ଲାଗି ଚାହୁଁଛନ୍। UPI, Google, VIM pay ସବୁ ଅଛି ଏଠାନେ। ତ ଆପଣମାନେ ଯେନ୍ UPI ପେରେ ଆପଣମାନେ ୟୁଜ୍ କରୁଛନ୍, ସେ ପେରେ କରିପାରବେ। ତ ମୁଇଁ ଫୋନପେରେ କରବାର୍ ଲାଗି ଚାହୁଁଛେଁ, ଫୋନପେରେ କରିନେମି। ଆପଣମାନେ ଇନ ପେ ନ କ୍ଲିକ୍ କରିନେବେ। ତାପରେ ଆପଣମାନଙ୍କର ଇନ ପିନ୍ ଦେଇଦେବେ, UPI pin. ଦେଖୁନ୍, ପେମେଣ୍ଟଟା ସକ୍ସେସଫୁଲ୍ ବତଉଛେ। ଡାଉନଲୋଡ଼ ଏକନଲେଜମେଣ୍ଟ, ଏଟା ଇନ ଡାଉନଲୋଡ଼ କରିପାରବେ। ସ୍କ୍ରିନସଟ୍ ନେଇଯିବେ ଏଠାନେ। ଆର୍ ଚାଲୁନ୍ ଆମେ ଷ୍ଟାଟସ୍ ଚେକ୍ କର୍ମା। ତ ବ୍ୟାକ୍ ନ କ୍ଲିକ୍ କରିନେବେ, ବ୍ୟାକ୍ ବଟନ୍‌କେ ଯାଇକରି ଆମେ ପୁରା କ୍ଲିକ୍ କରିନଉଛୁଁ। ତାପରେ ଫେର୍ ଥରେ ହେନ୍ତା ଏବେ ସାଇଟ୍‌କେ, ଆଧାର ସାଇଟ୍ ନିକି। ତାପରେ ଇନ ଦେଖୁନ୍, ସ୍କ୍ରୋଲ୍ କରତେ ନେବେ। ଦେଖୁନ୍, ଅର୍ଡ଼ର ଆଧାର PVC card ଆଉ ଚେକ୍ ଆଧାର PVC card order status, ଇନ କ୍ଲିକ୍ କରିନେମା। ତାପରେ ଇନ ସିରିଆଲ୍ ନମ୍ବର ଯେନ୍ଟା ଆମେ ସ୍କ୍ରିନସଟ୍ ମାରିଥିନା, ସେ ସିରିଆଲ୍ ନମ୍ବର ଦେଇଦେମା ଏଠାନେ। ତାପରେ ଇନ କ୍ୟାପଚା କୋଡ୍ ଦେଇଦେବେ। ଦେଖୁନ୍, ଏନ୍ତା ସିରିଆଲ୍ ନମ୍ବର ଆସିଯିବା, ଏନ୍ତା ପ୍ରିଣ୍ଟ ଇନ୍ ପ୍ରୋସେସ୍ ଲେଖିଛେ। ତ କିଛି ଦିନ ପରେ ଆପଣମାନେ 4-5 ଦିନ ଗଲା ପରେ ଆପଣମାନେ ଫେର୍ ଥରେ ଏନ୍ତା ସେ ଆପଣମାନଙ୍କର ସିରିଆଲ୍ ନମ୍ବର ଦେଇକରି ଚେକ୍ କରିନେବେ। ତ କିଛି ଦିନ ପରେ ଆପଣମାନଙ୍କର ପୋଷ୍ଟାଲ ଅଫିସରୁ ଘରକେ ପହଞ୍ଚେଇ ଦିଆଯିବା। ତ ଗାଇସ୍, ଭିଡ଼ିଓ ଆପଣମାନକେ କେନ୍ତା ଲାଗଲା? ଭିଡ଼ିଓଟା ଆପଣମାନକେ ଯଦି ଭଲ୍ ଲାଗଲା, ତ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରୁନ୍। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ଘଣ୍ଟିକେ ଦବେଇ ଦେଇଥିବେ, ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ଠାନ୍କେ ପହଞ୍ଚିଯିବା। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ଆପଣଙ୍କୁ ଧନ୍ୟବାଦ। ଜୁହାର।